ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ହିଁ ଥିବେ। ଆଉ ଆଜି ଫେର୍ ଏନ୍ ବ୍ଲଗ୍କୁ ଷ୍ଟାର୍ଟ କର୍ମା। ତ ଏଇନେ କିନି ମୋର୍ ମା କୁସମ୍ ସିଝେଇ ଦେଇଥିଲେ ଆଉ କୁସମ୍ ସିଝା ଏଇନେ, ଦେଖୁନ୍ କୁସମ୍ ସିଝା। ଆଉ କୁସମ୍କେ ସିଝେଇ କରି ଖାଇବେ ବେଲେ ଏକା ଭଲ୍ ଲାଗ୍ସି ବୋଲେ ତ। ତ ଚାଲୁନ୍ ଆଜି ମିଶିକରି ଆପଣମାନେ ବି ଆସୁନ୍, ମିଶିକରି ଖାଏମା। ତ ବହୁତ୍ ଟେଷ୍ଟି ହେଇଛେ କୁସମ୍। ଆଉ ଏଇନେ କିନି ମୁଇଁ କୁସମ୍ ଖାଉଛେଁ, ଏବେ ଜଷ୍ଟ କପା ଜଗେଇ କରି ଆସ୍ନି ବୋଲେ ତ ଆଉ କୁସମ୍ ଖାଉଛେଁ। ତ ଏଇନେ କିନି ମୁଇଁ କୁସମ୍, ଆରୁ ଏଇନେ କିନି ମୋର୍ ବୁହେନ୍ କିନି ରେଡ଼ି ହେଲା ଆଉ ସ୍କୁଲ୍ ଗଲା। ଆଉ ମୁଇଁ କୁସମ୍ କିନି ବହୁତ୍ ଟେଷ୍ଟି ଜାନିଛନ୍ କିନି, ବହୁତ୍ ଭଲ୍ ଲାଗୁଥିଲା। ତ ଏଇନେ ମୁଇଁ ଖାଉଛେଁ। କିନି ମୋର୍ ବୁହେନ୍ ପଢ଼ି ଗଲାନ ବୋଲେ ତ ଏଇନେ ମୁଇଁ ବସିକରି କୁସମ୍ ଖାଇ ସାରଲା ପରେ ଭାତ୍ ଖାଏମି, ତାପରେ କାମ୍ କରି ଯିମି। ତ ନୁନ୍ ମିର୍ଚା ମିଶେଇ କରି ଟିକେ ନୁନ୍ ମିର୍ଚା କରିଦେବି ଆଉ ସିଝା କୁସମ୍ରେ ଦେଇଦେବି ଆଉ ଖାଇବି ବେଲେ ବହୁତ୍ ଟେଷ୍ଟ ଲାଗ୍ସି। ତ ସିଝେଇ କରି ଖାଇ ନି ହୁଏ ବୋଲ, କେତେ ଦିନ ଭେଲ୍ ଖାଏବ ସିଝେଇ କରି, ତ କଞ୍ଚାଟା ଏକା ଖାଏ। କୁକୁରାମାନେ ଖାଇ ନି ଦଉଥିଲେ ଭାତ୍, ତ ଏଇନେ ମୁଇଁ କିନି ଗହଡ଼ି ଗହଡ଼ି ଭାତ୍ ଖାଉଥିନି କୁକୁରାମାନଙ୍କୁ। ତ ଏନେ ଦେଖ୍, ମୋର୍ ବୁହେନ୍ ଖାଇଦେବେ ବୋଲୁଥିଲା, ତ ପୁରା ଘିଚି ନେଇଯିବାର୍ ବେଲନି କୁକୁରାମାନେ ବୋଲେ ତ। ତ ମୋର୍ ବୁହେନ୍ ଏନେ ପଚରୁଥିଲା କି କେନ୍ତା ଲାଗୁଛେ ବୋଲି, ହେଥିଲାଗି ମୁଇଁ ଟେଷ୍ଟ ଲାଗୁଛେ ବୋଲି କହୁଥିନି। ତ ଏନେ କିନି ଫୋନ୍ ଗୁଟେ ଆସ୍ଲା ବୋଲେ ତ। ତ ଏଇନେ ମୁଇଁ କିନି ହଲି ଦଉଥିନି ହେଥିର୍ ଲାଗି ଟିକେ। ଅଲରେଡ଼ି ଖାଇକରି ପଲେଇ ଆସ୍ନି ମୁଇଁ କପା ପୁଟ୍ ମାରି ବୋଲେ ତ। ଏନେ କିନି କପା ଖତ୍ ଦେଇକରି ସାର୍ ଦେଇଦେନୁ ଆର୍ କପା ଏନେ କିନି ମୁଇଁ ହେତ୍କି କିନି ପୁଟ୍ ମାରି ଦଉଛେଁ, ଖାଲ୍ ମାନେ ତାପି ଦଉଛେଁ ବୋଲେ ତ। ଆର୍ କିନି ଢେଲ୍ ଢେଲ୍ ହେଇଯାଇଥିଲା ବୋଲେ ତ ପୁରା ମାଏଟ୍ ଯେ କିନି ଢେଲ୍ ଢେଲ୍ ରଙ୍ଗୁ ତାପି ଦେବାକେ ପଡୁଥିଲା। ଆଉ ଆମେ ଗରିବ୍ ଲୋକ୍, କାମ୍ ନାଇଁ କଲେ କାଣା ଖାଏବ କହ? ତ କାମ୍ କରବାକେ ହିଁ ପଡ଼୍ସି, କାମ୍ କଲେ ତ ଖାଏବ। ତ ମୁଇଁ ଏଇନେ ତ ମୋର୍ ବାପା ବି କାମ୍ ନାଇଁ କରି ପାରବାର୍ ନ କି ମୁଇଁ ତ ବି ନିଜେ କେନ୍ ଆଡ଼େ କାମ୍ କରି ନି ଯିବାର୍ କହ। ତ ଯାହା ବି ହେଲେ କାମ୍ କରବାକେ ପଡ଼୍ସି। ତ ଏଇନେ ମୋର୍ କାକା ଘରଟା କିନି ଏଇନେ ମୁଇଁ କପା ପୁଟ୍ ମାରୁଥିନି। ଏତେ ଖରା କରୁଥିଲା ଯେ କିନି କାଣା କହେବ, ଗୁଟେ ଗାର୍ କଲେ କିନି ପୁରା ଝାଲ୍ ନିଥରି ଯାଉଥିଲା, ତ ପୁରା ଅଥା ଲାଗି ଯାଉଥିଲା ଖରା ଲାଗି ନେ କିନି। ତାପରେ କିନି ଛନେ ପରେ ବର୍ଷା ହେଇଯାଇଥିଲା ବହୁତ୍ ସାରା। ଦେଖୁନ୍, ବର୍ଷା କେତେଟେ ହେଇଗଲା କପା ପୁଟ୍ ମାରିକରି ଆସ୍ଲା ପରେ।